ଆର୍ କାଇଛେ? କାଣା? ମା ଶୁନବେ ବୋଲୁ ଶୁନଲେ। ମୁଲୁ ନି ଶୁନବାର୍ ତା। ଆଗ ଶୁନିଥିଲେ କହେତି କେଁ? ହେନ୍ତା କାଁ? କେନ୍ତା କଲେ ଶୁନବେ ମାମୁ? ଏ ମା, ହେଟା କଲେ ନାଇଁ ଶୁନ ପାରବାର୍ କେ। ଏ ମା, ଟିକେ ଭାବ ଭକ୍ତିରେ ମନ ତନ ଦେଇକରି ଡାକ ଯେ ଶୁନବେ। ମନ ଧ୍ୟାନ ଦେଇକରି ଡାକିଲେ ଶୁନବେ? ହଁ। ହେନ୍ତା ହେଲେ ମତେ ହରବର କରବୁ ନାଇଁ। କାଁ ହେଲା ଯେ? ମୁଇଁ ହଉଛେଁ ବୁଢ଼ା ବୁଢ଼ୀ ଲୋକ୍। ହଁ, ହଁ, ହଁ। ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେଁ ବୋଲି ଆଇଛେଁ, ନାହେଲେ ଆର୍ କାଣା ଅଛେ ଗାଁ ଦେଖ। କାଁ ବୋଲ, କାଁ ବୋଲ? ବୁଢ଼ା ବୁଢ଼ୀ ଲୋକ୍ ଗୋ, ଭଗବାନ ନିକେ ଆଇଛେଁ ବୋଲି ଆଇଛେଁ ବୋଲଛେଁ। ବୁଢ଼ା ବୁଢ଼ୀ ହେଲନ ବୋଲଛ। ହଏ। ବୁଆର କେନ୍ତା ସେ ଏନ୍ତା ଦିଶୁଛ? ତୁଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ମୁଇଁ ପିଣ୍ଡକେ ଦେଖସି ରେ ମା। ଦେଖୁଛୁ ରେ, ଆଉ ଭୁଲା ତୋର ଭେନେଇକେ ଦେଖ। ଜି ମାମୁ ଗୋ, ହେନ୍ତା ହେଲେ ମାକେ ଘା ଡାକିଦେମି ନି କେଁ? ହଁ। ହେ ମୋର୍ ମା ଗୋ, ଯା, ଯା। ଆଗୋ, ହେ ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁ ଗୋ, ସାହା ହେବୁ ବୋଲି ଗୋ ତତେ ଡାକ ଦେଲି। ସାହା ହେବୁ ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁ ଗୋ, ଆଗୋ ଜନନୀ ଭଗିନୀ ତୁହି ଜାୟା, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଜାୟା, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେଦ୍ରେ ପିଲା, ତଥାପି ବି ନାଇଁ ଶୁନୁଛନ୍ ଯେ। ହଁ। ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛୁ? ଏ ମା, କେତେ ଆଶା କରି ଆଇଛ? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ହଁ। ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲୁଛେ ମାମୁ ଗୋ। କାଁ ଭାସି ଯିମି ବସି ଯେ କିଏ ଜାନଛେ? ଆରେ ଇ ମାର୍ କୋଳଟା ଗୁଟେ କେନ୍ତା କୋଳ ଜାନିଛୁ? ଏ ମା, କେନ୍ତା କୋଳରେ? ମାମୁ ଗୋ, ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଇ ସ୍ୱର୍ଗ ଭୂଇଁ। ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ବୋଲୁଛନ୍। ଶୁନବାରଟା ଶୁନତେ। ଏନ୍ତେ ମୋର୍ କରମ୍ କେ କପାଲ ଫଟା କାଁ ଗୋ ମାମୁଁ? ହେତୁ ଲାଗି ତ ନାଇଁ ଶୁନବାର୍ କେ, ତମରଟା ଫଟା ହେଇଛେ ବୋଲି। ଯେ ମାମୁଁ, ହେନ୍ତା ନାଇଁ। ଆମର୍ ଛୁଆକେ ଚୁନା ହେଇଛେ। ଚୁନା ହେଇଛେ। ଆଜକେ 3 ଦିନ ହେଲା, ଯେତେ ଉଷ କଷା କଲିନ, ଇ ଦୌଲ ଦର୍ଶନ ଗଣିନ ବି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ଯେ ବିଲକୁଲ ନାଇଁ ଛାଡ଼ବାର୍ ତା? ନାଇଁ ଛାଡୁଛେ ମାମୁଁ। ବୁଆ, ତୁମେ କେନ୍ତା କରି କହୁଛ ଯେ ନାଇଁ ଛାଡ଼ବାର୍ କେ? ମାମୁଁ ଗୋ, ଯେ ତୁମେ କାଣା ଜାନିଛ କାଁ? ହେଟା ଗଲା ନାଇଁ ସୁର୍ ପାବାର୍ କେ। ହଁ। ମୁଇଁ ଜାନିଛେଁ ଗୋ ଭୁଇଲି। କାଣା? ଭୁଇଲି। ହେଟା ମୁଇଁ ବି ତ ଜାନିଛେଁ ଗୋ। ତୁମେ କେନ୍ତି ପୁଆସ ଯେ? ମୁଇଁ ଛୁଆ ଜାନିକିରି 1.5 1.5 ଚାମୁଚ ଦୁଧ୍ 2 ଚାମୁଚ, 1.5 1.5 ଚାମୁଚ ଦୁଧ୍ 2 ଚାମୁଚ ଦେସି। ତୁମେ କେନ୍ତା କି ଦେସ? ହେଟା ଗଲା ନାଇଁ ସୁର୍ ପାବାର୍। ହଁ। ହେଟା କେ ପିଆଇ ଦେବ 3 ଦିନ କରି। ବୋଇଲେ ପାରାକେ ଡାଙ୍ଗ ଛୁଆ ବଲ। ଛେତକା ସକାଳ ପାରା। ଦେଖୁଛୁ ରେ, ଆଉ ତୋର ଭେନେଇକେ କେନ୍ତା ଉଷ କଷା ବତଉଛେ ଯେ। ହଏ। ଆର୍ କାଣା ଜାନିଛ? ଭନ ଭନା। ଇ ଭନ ଭନା ବଲି ବି ଅଛେ। ଅଛେ। ତାକେ କେନ୍ତା କି ଦେସନ୍? ତାକେ ପେଇ ଦେବୁ 3 ଦିନ କରି। ତୋର ବୁଆର ଥୁତନା କରି କାଲ ମୁହାଁ, 3 ଦିନ ଦନା 4 4 ଦନା ପେଲେ ଛୁଆ ହେବା କାଁ ଗୋ, ତୁମେ ମାନେ କହ ଗୋ ତ। ସକାଳ ପାଲା କେ କଟ କରିଦେ। ତୋର କଥାବାର୍ତ୍ତା ସବୁ ତିନ୍ ଠିକନିଆ ଯାଉଛେ। ହାୟ, ହାୟ। ଯେ ମାମୁଁ ଗୋ, ହେନ୍ତା ନାଇଁ ସେ। ହଁ। କଥାରେ କହେସନ୍, ମାର୍ ଖୁତ୍ କୁଣା, ବାପାର୍ ସୁନା ମୁଡ଼ା, ମାର୍ ହି ତୁ ଝି, ବାପ୍ ହି ତୁ ପୁ। ହଁ। ହଁ, ଦେଖ ତ, ଦେଖି ପାରୁଛୁ? ଜୁହାର ମା। ଦେଖିଲୁ, ଦେଖିଲୁ? ହଁ, ଦେଖିଲୁ। ଇ ମାକେ ଟିକେ ଯେହେତୁ ମା ଜଗତ ଜନନୀ, ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍। ହଁ, ହଁ। ଇ ମାକେ ଗୁହାରି ନାଇଁ କଲେ ନାଇଁ ଶୁନବା, ନାଇଁ ଶୁନନ। ନାଇଁ ଶୁନଲେ ଆର୍ ସେ କେହେ ନାଇଁ ଶୁନନ। ଆର୍ କି ନାଇଁ ଶୁନନେ କେମେ ମୁଁ? ବୋଲେ ଇ ମାକେ ଡାକିଦେମି। ଡାକିଦେ। ହି ନମ୍ବ କାଲିକା ଗୋ, ଏ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ଦେଖ ମାମୁଁ, ସବୁବେଲେ ମୁଇଁ ତୋର ଆଖିରେ ବାଟ ଚାଲୁଛେଁ। ମାର୍ କେନ୍ ନେ ଶୁନୁଛନ୍, ଭରି ହେଇଗଲେ ନ କାଁ? ହେନ୍ତା କେଁ? ହଁ। ମାମୁଁ ଗୋ, ଇ ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ମାମୁଁ ଗୋ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ, ଇ ମା ଯଦି ଶୁନି ଶୁନା ପାଇଲେ ବଏଲେ, ହଁ। ଶୁନଲେ ତ ଶୁନଲେ। ଆର୍ ଯଦି ଶୁନି ପାରଲେ ବେଲେ, ହଁ, ହଁ। ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? ଏ ମା, କାଁ ବୋଲି ଜଣା ମୋଟା ଆଗୋ। ମୁଇଁ ବଲା କେଡ଼େ ଗୁଲଗୁଲା ହଉଛେ। ଯେ ମୁଇଁ କାଁ ବୋଲି ଦୁଃଖ ସୁଖ ଜଣାମି ଜାନିଛ? କାଁ ବୋଲି? ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତାର ଖଣ୍ଡା ଖରପର, ମାଲୋ ଧରି ତାର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଏ ଗୋ ଜନନୀ, ଧରି ତାର ଖଣ୍ଡା ଖରପର, ମାଲୋ ଧରି ତାର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲେ, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିଚେ ହୋଇଲି ନିରେଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ, କେଡ଼େ ଘାଚିଲାସୁ। ଏ ହେଲା ଯେ। ଏନ୍ତି ଏନ୍ତି ସକାଲ ପେଡ଼ା କେଲେ ବି ନାଇଁ ଶୁନ କାଁ ସେ। ହାୟ, ହାୟ। ଇ ମାର ମୁହଁ କାନ ଦେଖ ତ କେଡ଼େ କରି ଧୁନ୍ଦରେଇ କରି ବଇଛେ ଯେ। ତ ଆଜି କାଁ ହେଲା ଯେ? ଆଁ? ମନ ମଲକଲା ନାଇଁ ଦେଖାନ, ମୁହଁଟା ମୁଡ଼ି କରି ଅଛ। ଯେ ମାମୁଁ ଗୋ, ଦେଖୁଛୁ ମୋର ଛୁଆ ପିଲାର ଘର, ମୁଇଁ ଯାଉଛେଁ ନ। ନାଇଁ ତ ଶୁନଲେ ଆର୍ କାଁ ଦୁଖମା। ଏ ବା ଯାଉଛେ ମାନେ ତ ଶୁନଲେ କାଁ ଦୁଖମା। ଉଠ, ଉଠ। ଇଏ ମା ଗୋ। କାଁ ବୋଲୁଛୁ? ବୁଆ, କେନ୍ତା ଗୋ ପଲେଇ ଯାଏସ ତୁମେ? ଆର୍ କାଁ କରମି ପିଲା, ଦୁଖ ମନା ଲାଗଲା ଗୋ। କେନ୍ତା କାଁ? ମୁଇଁ ଯେ କେତେ ଆଶା କରୁଥିଲି ଗୋ ମାମୁଁ। ହଏ, ହଏ, ଯେ ଯିବାଟା ଯିବ ସତ୍ କଥା। କାସେ ହେଲେ? ଯେ ତମର ସେଟା? ସେଟା ବଏଲେ? ସେଟା ବଏଲେ ନାଇଁ ବୁଝବାର୍। ହଁ, ହଁ। ତମେ ନାଁ ଗାଁ ଟିକେ କହ ବୋଲଛେଁ। ଇ ମା, ମୁଇଁ କାଇଁ ଯାଏସି ରେ ମା। ମାରିଦେଲ ମା ଗୋ ଭାଇ ଗୋ, ଦେଖୁଛୁ ରେ ଆଉ ତୋର ଭେନେଇ କି କେନ୍ତା ହଉଛି ଯେ। ନାଇଁ ଜାନି। ଦେଖୁଛୁ ଯେ ନା ଗୋ। ଏତେ ଗୁଚର ଉଚର କରୁଛୁ ଯେ ଇନର କାଣା ହଉ ତୁଇ? ଦେଖ ଗୋ, ମୁଇଁ କାଣା ଜାନମି? ପୂଜାରୀ ଅଛେ ଗୋ, ଘଟି ହଲାସି। ଇ ମନ୍ଦିରର ପୂଜାରୀ ଅଛୁ? ହଁ। ଆରେ ଖଲିଆ ମୁଡ଼ାର କେନ୍ତି ବେଲ ବୁଡ଼ାକେ ଖପଲ, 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 ଖପଲ ଡୁଡ଼ା ଛେଦଉଥିଲୁ। ବୁଆ, ତମେ କେନ୍ତା କରି ଦେଖଲ ଯେ? କହୁଥନ୍ ତ ହେ ଗାଁଥି। ହେନ୍ତା କାଁ? ଯେ କାଁ କରିଥିଲୁ? ନା ଗୋ, ମୁଇଁ ଟିକେ ଅଁସା ପେଟିଆଟା କିନି। ମା ଗୋ, ତୁଇ ଆଇଁଷା ପେଟିଆ ପୂଜାରୀ? ହଏ, ହଏ। ହେତି ଲାଗି ଭକ୍ କରଛେ, ପାଖେ ଠିଆ ହେଇନି ହେବାର। ଯେ ମାମୁଁ ଗୋ, ଯେ ପାଞ୍ଚ କାଁ ରୁକି ଦେବ? ଖଲ ଖଲେଇ ଯିବା। ସତେ ରୁକି ଦେବ? ହଁ, ହଁ। ଆଗା ସୁନ କହୁଛେଁ, ସୁନ ଗା ମାମୁଁ, ହିନେଟା ମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଇ କାଲମୁହାଁ ସବୁ ଜାନଛେ କେ ନନା ନବରଙ୍ଗ କରଛେ ଏଟା ତୁଇ ଜାନିଛୁ। ମାମୁଁ ଗୋ, ଆଗା ସୁନ କହୁଛେଁ, ସୁନ ଗା ମାମୁଁ, ହିନେଟା ମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ତୋର ଦିହେଁ ଦୟା ଧରମ ବଲେ ଟିକେ। କେ ରେ ବରବାଲା? ପଲାଲା ନ। ମାମୁଁ ଗୋ, ସତେ ପାଞ୍ଚ କାଁ ରୁକି ଦେବ ତ, ଏ? ହେନ୍ତା ନାଇଁ ମାମୁଁ ଗୋ, ଏ। ଆଗା ସୁନ କହୁଛେଁ, ସୁନ ଗା ମାମୁଁ, ନାଁଟା ମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ସୁନ କହୁଛେଁ, ସୁନ ଗା ମାମୁଁ, ନାଁଟା ମର। ଜାନି ଜାନି ପଚାରୁଛ ଥରକେ ଥର। ଏ ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତୋର କଥା ଶୁନି ଲାଗୁଛେ ଡର। ମରାରେ ବାଘ ଧରା। ଏତେ ଏତେ ଲୁକୁ ମରନ୍ ହଉଛେ, ଇ କାଲମୁହାଁକେ ଯେତେ ମରନ୍ ନାଇଁ ହଉଛେ। ମତେ କାଁ ହେଲା ଯେ? ତୁଇ ମରି ଯାଇତୁ ବେଲେ ଇ ବିଚରେ ହାସୁକେ ରହେତେ। ହଏ, ହଏ। ମାମୁଁ ଗୋ, ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଗର ବର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ଖଟିଆ। ଆଇଁ, ଆଇଁ, ଆଇଁ। ଖଟିଆ। ଆଗ ଦୁତେ। ଗୋ, ଗୋ, ଏ, ଏ। ପାରିଥିବୁ ଦରା ପଟିଆ। ମଲା ରେ, ମଲା ରେ, ଦେଖୁଛୁ ତ। ଏ ହେ, ଫୁଲ ତ ଫୁଟିଥିଲା। ଇଏ ମା, ଇଏ ମା। ଏ ହେ, ଫୁଲ ତ ଫୁଟିଥିଲା, ଝଡ଼ିଗଲା କାହିଁକି? ମଲା ରେ, ମଲା ରେ। ଆରେ ଆଗ ଦୂତୀ। ଆଁ? ତମେ ଭଲ ପାଉଥିଲ, ଭୁଲିଗଲ କାଁ କରି ଗୋ? କାହାକେ? ଏ ରେ ହରି ଦାଦାକେ। ତତେ କେନ୍ତା କେନ୍ତା ଲାଗ୍ସି କି ନି ରେ, କାର ମୁହାଁ ଥୋତୋ କେ ଦେଖ ତ ନାଇଁ ହେଲା କଥା। ମାମୁଁ ଗୋ, ନା ଟାଣ୍ଡିଲ ମୋହର ଗୋ ମାମୁଁ, ଆମ ଗହନାର ଘର। ଥାନା ମନମୁଣ୍ଡା ଅଟେ ମୋହର ଗୋ, ଜିଲ୍ଲା ବୌଦ୍ଧ ସହର। ହେ ଗୁରୁ ମୋର ଉଗ୍ରସେନ ଗୋ ମାମୁଁ, ମ୍ୟାନେଜର କୁନା ମୋହର। ଦକ୍ଷିଣ କାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ, ପୁନା ପାନିରେ ସେଣ୍ଟର। ବୁଲି ଗଲେ ଆମର ଘର, ଖାଇବ ରସ ଡୁମେର। ବୁଲି ଗଲେ ଆମର ଘର, ଖୁଆମୁ ରସ ଡୁମେର। କେତେ ସହର ବର। ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇଯାଉଛୁ ଯେ। ମୁଲୁ ରେ ମା, ମୁଲୁ, ମୁଲୁ ନେ ଭାତ। ଖିର୍ ଟିକେ ଟିକେ ହେଲେ ପିଇବୁ ବାସି ତିଆସି କରି। ଭର୍ତ୍ତା ଛାଡ଼ି ଦେଲି ନ। ଆହା। ହେ, କେନ୍ଦିନୁ ଗଣେଶ ପୂଜା ଚାଲଲା। ହଁ। ହେଦିନୁ ଭର୍ତ୍ତା ଛାଡ଼ି ଦେଲି। ହେନ୍ତା ନାଇଁ ମାମୁଁ ଗୋ। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏନେ ଛାଡ଼ ଘର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଗର ବର। କେନ୍ତା ହଉଥିସି ଦେଖ ତ ମା ପର ଥତୋ। ନାତି ନାତେନ୍ ଦେଖଲା ନର ମରି ଯାଉଛେ ଉତ୍ପାତେ। ହାୟ, ହାୟ। ଯେ ମାମୁଁ, ମୋର ନା କେଁ ହେଲା କି ନାଇଁ? ମନେ ନାଇଁ ହେବାର୍ ତା। ତୁଇ ଅଣଗୋ ଥତୋ ପଛେ ଆର୍ ଖୁତେଇ ହେସୁ ଗଛେ ଗାଁ ବସି। ମାଗୋ। ମଲା ରେ ଗଛ ଦେଖିଲେ ତୁଇ ହେନ୍ତା ହେସୁ। ହେନ୍ତା ହେସି। ଯେ ମାମୁଁ ଗୋ, ଯେ ମୋର ନା ଗାଁ ନାଇଁ ହେଲା। ବୋଲୁ ନାଇଁ, ଇନଟା କହ। ଇନ ନା ଗାଁ କହିଲେ ଯେ। ହଁ। ମା ଗୋ, ତୁଇ କେନ୍ତା ସେ ହେତ୍କି ବେଲୁ ମୋର ନା କହ, ନା କହ ବଏଲୁ, ନା କହିଦେଲି ଯେ। ଆଜିକାଲି ଆରେ ନାଇଁ ଚଲବାର୍ ନ ରେ ମା ଚାର୍ ଆଙ୍ଗୁଲିଆଟା। ଚାର୍ ଆଙ୍ଗୁଲିଆଟା ବୋଲେ କାଣା? ବୁଢ଼ ପଟେ। ଆର୍ କେନ୍ଟା ସେ ଚଲୁଛେ? ଲମ୍ବାଟା, ଲମ୍ବାଟା ବୋଲେ ନାଇଁ ସୁର୍ ପାଇବାର୍ କେ। ମୁଇଁ ନାଇଁ ଜାନବାର୍। ସେ ଆଧାର ଲିଙ୍କ କରିଛ କି ନି? ହେଟା ପରେ ଗୋ ମାମୁଁ, ମୁଇଁ ତ ବାହାରେ ରହିନି ଆର୍ କେତେବେଲେ କରି ପାରଲି। ହେତୁର୍ ଲାଗି ଆର୍ ସେ ଯୋଜନା ନାଇଁ ପାଇ ପାରୁନ। ବୋଇଲେ ଆଧାର ଲିଙ୍କ କରିଦେବ ନା ଆଜ୍ଞା କହିଲେ? ହଏ। ସତେ କରିଦେବ ତ, ଏ? ଏ ଦେ, ଇଟା ଆମର ସହଯୋଗ କେନ୍ଦ୍ର। ତୋର ବୁଆ ଥୁତନା କେନ୍ଦ୍ର। ଏତେ ତେ ଲୋକ୍ ବାକ୍ ସମସ୍ତେ ଚିହ୍ନିଛନ୍, ଜାନିଛନ୍। ହଏ। ଆର୍ ଇ କାଲ ମୁହାଁ ନାଇଁ ଚିହ୍ନୁଛେ, ଦେଖ ଗୋ ନନା। ଏ ମାମୁଁ ଚିହ୍ନିଥିଲେ ଆର୍ ପୁତରାତି କାରେ? ଚିନ୍ତା ନାଇଁ ମାମୁଁ ଗୋ, ଏ। ଆଗ କିଏ ନାଇଁ ଜାନି ମୁଇଁ ଦୁତି ସଜନି ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଦୁଇଟାର୍ ମା ବୋଇଲି। ତୁମେ କେବରୁ କେବରୁ ଦୁଇଟା ହେଲୁନ? କାଲ ମୁହାଁ ଥତୋ। ଆର୍ ମୁଇଁ କେନ୍ତା କରି ନାଇଁ ସୁର୍ ପାଇବା? ତୁଇ କାଣା କେ ଜାନତୁ ରେ କାଲ ମୁହାଁ? ଘରର ଲୋକ୍ ହେକରେ ନାଇଁ ସୁର୍ ପାଇବା। ଇ ପର ସୁର୍ ପାଇବା ଦେଖୁଛୁ। ମା ପର ଦେଖ ତ। ହଏ, ଦେଖ ତ କେତେ ଗୁଚର ଉଚର କରୁଛି। ବାହାରେ ବୁଲୁଛେ, ବୁଲୁଛେ। ମେନ୍ତା ନାଇଁ ମାମୁଁ ଗୋ, ଏ, ସତେ ପାଞ୍ଚ ଗାଁ ରୁକି ଦେବ ତ। ଆଗ କିଏ ନି ଜାନି ମୁଇଁ ଦୁତି ସଜନି ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଆର୍ କିଏ ନାଇଁ ଜାନି ମୁଇଁ ଦୁତି ସଜନି ଗୋ, ମୁଇଁ ତ ଗୋ। ମାମୁ ଦୁଇଟାର ମା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ମଲା ରେ, ମଲା, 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 କାମ, ଦେ ତ ଠେଙ୍ଗା ହାତେ, ଦେ କୁଟମି ଦେ। କାଲ ମୁହାଁ ଥତ, ନା କହ ବଲସି ଆର୍ ଏଣ୍ଡି ବାହାର କରିଦେସି। ହଏ, ମୁଇଁ ହେନ୍ତାଟା ଉତ୍ପାତ ହେଲେ ଛାଡ଼େ ନେ। ଦେଖୁଛି ରେ, ଆଉ ତୋର ଭେନେଇକେ ଦେଖ, ଆର୍ ମତେ ଦେଖ। ହେତେବେଲେ ଯା ଦାନ୍ତ ମୁଡ୍ ଚାବିକିରି ଥିସି। ହଏ। ଆର୍ ମୋର୍ ଠାନ୍କେ ଆଇଲେ କାଁ ହେଲା ଯେ ହାଫସି, କେଚଡ଼େ ହେଇ ମରସି ଗୋ। ମୁଇଁ ବେଲେ ତୋର ଆଖିର୍ କୁଟା ଗାଁ ବସି। ମୋର୍ ପେଟର୍ ଟା। ପେଟର୍ କାଣା? ମା। ପେଟର୍ କାଣା? ମୋର୍ ପେଟର୍ ପୁଟା। କାଲ ମୁହାଁ ପେଟର୍ ପୁଟା ମତେ କରିଛେ। ହଏ। ହେନ୍ତା ନେ ମାମୁ ଗୋ। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ମଲା ରେ। ଇ କାଁ ହେଲା ଯେ ହେନ୍ତା ହେସୁ ଗୋ ତୁଇ କହ ତ? ହେ ପ୍ରଭୁ ଭଗବାନ। ହେ ପ୍ରଭୁ, ପ୍ରେମାନନ୍ଦ ରଖିଆ। ସବୁବେଲେ ମୋର୍ ଉପରକେ ତାର୍ ନଜର ରହେଲା। ମାମୁ ଗୋ, ଏ। ତାର୍ ମୁଡ଼େ ଏଟା ଗରମ ଟିକେ କରବ କାଁ ବୋଲଛେ? କେଟରେଇ ଯାଉଛୁ। ହଏ। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଆର୍ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ମାମୁ, ସତ୍ୟ ଗଲା, ତ୍ରେତୟା ଗଲା, ତାର୍ ପରେ କେନ୍ ଯୁଗ ଆଏବା? ଦ୍ୱାପର। ଇ ଦ୍ୱାପର ଯୁଗ ଆଏବା? ହଁ। ମାମୁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ମାମୁ ଗୋ, ଆଗୋ ଉଗ୍ରସେନ ମୂର୍ଖ ଅଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଏ ଉଗ୍ରସେନ ମୂର୍ଖ ଅଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଆର୍ କେ ନେଇ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଆର୍ କେ ନେଇ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଏ ମା ଗୋ। କର ମୁହାଁ କେଡ଼େ ଘାଚିଲାସି। ହେଲା ଯେ। ଏଗୁଡ଼ାକେ ଢୁକ୍। ଯେ ମତେ କେନ୍ତା ମୋର୍ ନାଁ ଗାଁ ପଚରାଲୋ? ହଁ, ହଁ। ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗେ। ମତେ ଫେର୍ କାଣା ପଚରାମି ବୋଲଛୁ? ନା ଗୋ, ଡରୁଛୁ? ମତେ ପୁରା ଡର ଲାଗ୍ସି। ଏରା ପିଲା ହିଁ କେନ୍ତା ଡରି ମରୁଛେ ଦେଖ ଗୋ, ଗାଁ ମା ଲୁକେ ଦେଖ, ତୁମେ ଦେଖ। ଆଗୋ। ଆଁ? ଜୁହାର ଗୋ ମା, ତମର ତୁନସା କେ ଅନ୍ ଲାଗ୍ସି। ବଲେ ତା ତଲେ ତା ରାତରେ ଭସ୍ମ ହେଇଯା, ପୁତ୍ରବତୀ ତା ଖାନ୍ ବି ତାର ଉଡ଼ତା। ତୁନଶାକ୍ ବାରେ ଖାଇବା ଲାଗି ମରି ଯାଉଛେ। ତମର ତୁନଶାକ୍। ଯେ ହେନ୍ତା ନେଇ, ଯେ ମାମୁଁ, ହେ ଦେଖ ତ। କାଲ ମୁଆଁ, ମୁଇଁ କାଣା କହୁଛେଁ, ବିପଦ ପଡଲା ବେଲକେ ତୁନଶାକ୍ ମାଗୁଛେ, ମୁଇଁ ତ ରନ୍ଧା ବଢା 3 ଦିନ ହେଲାନ କରବା ନାଇଁ, ଭଟେ ଡାଁଡ଼େ ଚଲି ଯାଉଛେ ନା ଗୋ ଦଦା। 3 ଦିନ ହେଲାନ। ଆର୍ କେନ୍ତା ସେ କାଲି ତାକୁ ଦେଲ ଯେ ଖାଇଦେଲେ ତିନ୍ ପାର କରି? କେନ୍ଟା ହେଟା ସେ ଭୁଜିର୍ ତୁନ୍ ଟିକେ ଦେଇଛୁ। ଓହୋ, ହେନ୍ତା। ଯେ ମାମୁଁ ଗୋ, ହେ ଦେଖ ତ, ମତେ ଏତ୍କି ନିଶା ରାତି କିଏ ଗୁଟେ ଯେ ଦୂତୀ, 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 ଦୂତୀ ବୋଲି ଡାକ ଦେଉଛେ। ଓ ହେଟା ଗଲା ନାଇଁ ସୁର୍ ପାବାର କେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର୍ ଛାତି ଲଜ ଲଜ, ଲଜ ଲଜ ଥରି ଯାଉ। ମଲା ରେ ମଲା, କାର ମୁହାଁ ଥ ତ। ହେଟା ଥୁକ୍ ଟିକେ ଦେଇ ଦଉଥିଲି। ଇଏ ମା, ଥୁକ୍ ଦେଲା ଡର ଛାଡ଼ସି। ଡର ଜାଗଲା ପଟ୍ଟ ମାନେ ଛାଡ଼ି ଯିବାର। କେନ୍ତା କରି ଆମର ମଶାନ ମୁହାଁ, ଓଏନ, ଓଏନ, ଉଷ କଷା ମାନେ ଜାନିଛେ ଗୋ। ହଏ, ହଏ। ଯେ ମାମୁଁ, ଜାନିଛୁ ବେଲେ କହିଦେ, ଓଏନ ଜିନିଷଟି ଦେମି। କାଇଁ ଜିନିଷ ଦେବ? କାଣା ପାଇମି, କାଣା ଦେମି, ମୁଇଁ ତ ସକାଳ ପାଇଲେ ଥିର୍ ଟିକେ ଉହ୍ଲାଲେ ଇଏ ଚଲୁଛେ। ହଏ। ଯେନ୍ ଆଜ୍ଞା ମାନେ ଡାକିଛନ୍, ହଁ। ଜୁହାର ମୁଡ଼ିଆ କରମି, ହଏ। ଲାଚ ଖୁଚ ଦେମି, ହଏ। 5-6 ହଜାର ପଛେ। ହଁ। ଆର୍ ପାଉ ଦୁଇଟା ମଗେଇ ଦେମି ସକାଲୁ। ମୁଇଁ କାଁ ବୋଲଥିନି ଜାନଛୁ? କାଁ ବୋଲଥିଲ ଯେ? ଢେକଲି ଦେଇଥି ତୋର ଛେତକା ହେଇ ପଡିଥିତୁ ଆମର ହେ ଗାଡ଼ି ଥି, ନୂଆ ଗାଡ଼ି ଥି ହାତେ। ନାଇଁ ରେ ମା, ହେନ୍ତାଟା ବୋଲେ ଛାଡ଼ି ଦେଲି ନ। ହେନ୍ତାଟା। ଇ ମା। କାଚ ବାଲା। ତୁଇ ବିୟର ପିଉଛୁ? ହଁ, ବିୟର ପକାସି। ହେନ୍ତା ନାଇଁ ମାମୁଁ ଗୋ। ତୁଇ ଜାନି ଜାନି କିରି ବି ନାଇଁ ଜାନି ବସୁ ଗେ। ଗୋପାପୁରର ବାବୁ ଗୋ। ଇ ଗୋପାପୁରର ବାବୁ? ହଏ। ସେ ବଂଶୀଧାରୀ? ସେ ବଇଁଶୀ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍, ଫୁର୍ ଫୁର୍ ଯେନ୍ ଫୁକୁଥିସି। ଫୁକୁଥିସି। ମାମୁଁ ଗୋ, ଏ ମତେ କଲା କାନୁ ଡାକୁଛନ୍ କେଁ? ଏ ମତେ ନୀଲମଣି ଡାକୁଛନ୍ କେଁ? ମାମୁଁ, ଆ ଦେଖ, ହେ ଏରିଆକେ ଦେଖ, ଘର ଲୁକେ ଡଁଡ଼ ଦେଖି ଯାଇଛନ୍ ରେ ବୋଲୁଥିବେ। ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ହେଲେ କାଁ ଡଁଡ଼ ଦେଖିଲୁ ବେଲେ ଟାର୍ଗେଟ ଡଁଡ଼ ଦେଖିନୁ ବୋଲବେ। ହେଲେ ତୁଇ କାଁ ଜାନଛୁ? ଠିକା ଆନିଛନ୍ ହେ ଏରିଆ ଲୁକେ ଝୁମରାରେ ଜାନଛୁ? ମାମୁଁ ଗୋ, ହେ ମତେ କଲା କେନୁ ଡାକୁଛନ୍ କେଁ? ଏ ମତେ ନୀଲମଣି ଡାକୁଛନ୍ କେଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ। ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ନାଇଁ ବାରି ପାରୁଛେଁ। ହେନ୍ତା ନାଇଁ ମାମୁଁ ଗେ, ଇ ମତେ କଲା କେନୁ ଡାକୁଛନ୍ କେଁ? ହେ ମତେ ନୀଲମଣି ଡାକୁଛନ୍ କେଁ? ହେ ମତେ ବେନୁପାନି ଡାକୁଛନ୍ କେଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ, ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଆ ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ମାମୁଁ କଲା କାନୁ ରଙ୍ଗା ଧରା। ହେ ଜିମି ଜିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ବଡର। ହେ ଗା ମାମୁଁ, ରାତ ବିକାଲ କେ ବଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହେ ଗା ମାମୁଁ, କଲା କାନୁ ରଙ୍ଗା ଧର। ଏ କଥା ସୁନା ହେମି ଆଜି ଜାନି ଜାନି, ହେ ଗୋ କଥା ସୁନା ହେମି ଇଟା ଜାନି ଜାନି ଏ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଇ ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁଁ ଗା, ଅଲଗା କିଏ କିଏ ହେଇଥିଲେ, ପିଲା ନାଇଁ କିରି ଅଲଗା କିଏ ହେଇଥିଲେ କେନ୍ତା କରମି? କେନ୍ତା କରବ? ହେଲେ କାଁ କରମି ଜାନିଛୁ? ହେ ମାମୁଁ ଗା, ଇ କୃଷ୍ଣ ନାମ ମାମୁଁ ଟୁଳେ ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗା ମାମୁଁ, କାହାକେ ନାଇଁ ନ ଡର। ହେ ତାକର୍ ଲାଗି ସିନେ ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗା ମାମୁଁ, ହେଇଛେ ଜନମ ମୋର। ହେ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗା ମାମୁଁ, କାହାକେ ନାଇଁ ନ ଡର। ହେ ତାକର୍ ଲାଗି ସିନେ ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗା ମାମୁଁ, ହେଇଛେ ଜନମ ମୋର। ଏ କଥା ସୁନେ ହେମି ଆଜି ଜାନି ଜାନି, ହେ ଗୋ କଥା ସୁନେ ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ଆ ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ମାମୁଁ, ଇଠାନେ ମୋର୍ ଆର୍ କିଏ ଚିହ୍ନାର୍ କି ଜନାର୍ କିଏ ଅଛେ ଯେ ଡାକିଦେବା? କିଏ ନାଇଁ ନ ରେ ମା। ଆଇନା ତୁଇ ଆର୍ ମୁଇଁ ନ ନି କାଁ? ଏ ଲୋକ। ହେ ଗୋପପୁରର୍ ଛୁଆ ବାବୁ, ଆର୍ ବୁନ୍ଦା ବାବୁ, ହେ ଥୁପା ବାବୁ ଇଥିବେ କାଁ ବୋଲଛେ ମାମୁଁ ଗା। ଚାଲ ତ ବାବୁ ନିକେ ଘା ଯିମା। ଚାଲ। ଆର୍ ଯଦି ନାଇଁ ଡାକି ବଲବେ, ଆମର ହେ ବାରସୁନି ଗାଁ ଛାଡ଼ି ଦେବୁ। ଅଛା ନାଇଁ କରି ଛାଡ଼ି ଦେବି, କାଇଁ ଚିନ୍ତା କରୁଛୁ? ଛାଡ଼ି ଦେବ ତ? ହଁ। ତତେ ମତେ ଲାଗ୍ସି ଜାନସୁ। ମାମୁଁ ଗୋ। ଆଗ ନିଜ ପୁରେ ଥାଇ ଜାଣି